ସମସ୍ତଙ୍କୁ ମୋର୍ ଜୁହାର୍, ଜୟ ମା ସମଲେଇ। ଆଜି ଆମେ ରାନ୍ଧୁଛୁଁ ଅଣ୍ଡା ତରକାରୀ। ଇଟା ପାତଲ୍ ଘଣ୍ଟା କାଟିଦେଲିନ, ମସଲା ବି ବାଟିଦେଲିନ, ଅଣ୍ଡାକେ ତ ଇଟା ଛାନିକି ରଖିଦେଇଛେଁ। ପିଆଜ୍ ଭାଜି ହେଲା ପରେ ଏଟା ମସଲା ଦେମି ଇହାଛିନ୍। ଭଲ୍ସେ ଲାଲ୍ କରି ଟିକେ ଭାଜି ହେଲେ ଭଲ୍ ଲାଗ୍ସି। ମୁଇଁ ଇଟା ଜିରା, ଲେସୁନ୍, ମିର୍ଚା, ଅଦା ଦେଇକରି ବାଟି। ଆପଣମାନେ କାଣା କାଣା ଦେଇକରି ବାଟସନ୍, କାଣା କାଣା ଦେଇକରି ରାନ୍ଧସନ୍ ଅଣ୍ଡା ରାନ୍ଧଲେ? ଆମର୍ ମସଲା ତ ରେଡି ହେଇଗଲାନ, ପାତଲ୍ ଘଣ୍ଟା ଦେଇଦେମା। ହଁ, ମସଲା ତ ରେଡି ହେଇଗଲାନ, ଇହାଦେ ପାଏନ୍ ଟିକେ ଦେଇଦେମା, ବେଶୀ ନି ଲାଗେ, କମ୍। ଅଣ୍ଡାକେ ହେ ଦେଇଦେମା, ଆମର୍ ଭାଜି ଭୁଜା ରେଡି ହେଲାଟାକେ। ଟିକେ ଘାଣ୍ଟି ଦେମା। ଆମର୍ ଅଣ୍ଡା ତରକାରୀ ହେଇଗଲା ରେଡି। ତ ଗ୍ୟାସ୍‌କେ ଇହାଦେ ବନ୍ଦ କରିଦେମା।